ଆସୁଛନ୍। ଷଣ୍ଢ ବାବା ତ ଇଦି ଧୀରେ ଧୀରେ ପଲେଇ ଆଉଛେ ଗୋପଲ, ମାରବା ବୁଆ, ଖସର। ନମସ୍କାର, ତୁଲସୀ ଚନ୍ଦନ ହୋଟେଲ ବ୍ଲଗ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ଆଶା କରେ ମହାପ୍ରଭୁଙ୍କର ଦୟାରୁ ଆପଣମାନେ ବହୁତ ଭଲରେ ଥିବେ। ଆଉ ଏଖେନ୍ ଏଟା 6 ବାଜି ଗଲାନ। ଆଜ୍ ରବିବାର ଏ, ଆଉ ଆଜ୍ ମହାଲୟା ବି ଏ। ତ ମହାଲୟାର ହାର୍ଦ୍ଦିକ ଅଭିନନ୍ଦନ ଆପଣମାନକେ। ଆଜିକା ପିତୃ ବିସର୍ଜନ କରସନ୍। ଆଉ ଆଜ୍ ଆମେ ଦୁକାନ ବି ଟିକେ ସୁସ୍ତା କର୍ମୁ। ଭାଇମାନେ ତ ଉଜାଲପୁର ଯିବେ। ଥକିଥିସନ୍ ସବୁଦିନ ଉଠି ଉଠିକିରି, ଦିନେ ହେଲେ ତ ଥକା ମେଟାମୁ ବେଲେ ଆଜ୍ ଟିକେ ଲେଟ୍ ଥି ଉଠୁଛୁଁ ଇଟା। ଆଉ ଟିକେ ଟିକେ ଝୁମା ଲାଗି ଯାଉଛେ ନ। ଶୀତି ଶୀତି ଲାଗୁଛେ, ମାନେ ଚେତିଛନ୍ ଆଉ ବି ନାଇଁ ଉଠବା। ଆଉ ଏଇଟା ତାଙ୍କର ଗୋଡ଼ ଦୁଖୁଛେ ଯେ ମତେ ରଗଡ଼ି କହୁଛନ୍ ସକାଲୁ। କକା? ଆଏଲ? ହଁ, ହଁ। ତ ଆମର କାକା ଗୁଟେ ପାଏନ୍ ଭରିଦେସନ୍ ତ ସେମାନେ ଆସିଗଲେନ। ତ ଠିକ୍ ଅଛି, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଫେର୍ ଯେନ୍ଟା ହେବା ଦେଖାମା। ଆଉ ମୁଇଁ ଡ୍ରମ୍ ଡ୍ରୁମି ଗୁରା ଟିକେ ବାହାର କରିଦେସି। ମୁଇଁ ତ ଡ୍ରମ୍ ବାହାର କରିଦେଲି, ସେ କାକା ଘରେ ପାଏନ୍ ଭରୁଛନ୍। ଆମର୍ ମିସ୍ତ୍ରୀ ଖାଲି ନି ଉଠବାର୍, ରଗଡ଼ ରଗଡ଼ ବୋଲୁଛନ୍, ଏନେ ବସେଇଛନ୍ ନ ମତେ। ଆଉ କାଁ କର୍ମା, ଦିନ ଉଟା ଚାଲି ଚାଲିକିରି ଥକା ବି ଲାଗିଯିସି। ମୋର୍ ତ ଗୋଡ଼ ବି ଫୁଲି ଯିସି, ଦୁଖେଇ ଯିସି ବହୁତଟା। ହୋଟେଲ କାମଟା ହିଁ ହେନ୍ତା ଏ, ସବୁ କରବ, ହୋଟେଲ ବୁତା ନି କରବ। ଆଉ କାଁ କର୍ମା, ଯେନ୍ଟା ଜାନିଛୁଁ ହେନ୍ଟା କରୁଛୁଁ। ଏମାନେ ସବୁ ଜାନସନ୍ ଯେ ଘରର ଲୋକ୍ ସମସ୍ତେ ମିସ୍ତ୍ରୀ ଆଁ, ତ ସବୁ ହେଇଥି ତ ଚଲୁଛନ୍। ହେଥିର୍ଲାଗି ଆମେ ବି ହେଇଥି ଚଲୁଛୁଁ। ଆଉ ତମର୍ ଭିଡ଼ିଓକେ ଦେଖବାର୍ ଆଗନୁ ଲାଇକ୍ କରୁନ୍, ଯେ ଯେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ବାହାରେ ଏଖେନ୍ ଗାଡ଼ି ମଟର ଟିକେ ସାଉଣ୍ଡ ହେଇ ବସଲାନ, ମାନେ 6 ବଜାକେ କମ୍ କମ୍ ଦିଶି ଆସି, ରାତିକେ ପୁରା ସୁଇନ୍ ଥିସି। ଆଉ କାଣା କହେବି କହେଲେ ବାହାରେ ଆଉ କିଛି ନାଇଁ ହୁଏ। ହେଥିର୍ଲାଗି ମୁଇଁ ବେଶୀ କରି ମୋର୍ ଭିଡ଼ିଓ ମାନକେ ମ୍ୟୁଜିକ୍ ଦେଇଦେସି। ଏଟା ଆଜ୍ ବସିଛେଁ ବଲିକିରି ଟିକେ କଥା ଲାଗିପାରୁଛେଁ, ନାହେଲେ ଆଉ କଥା ବି ଲାଗି ନି ପାରେ। ଆଉ କାମ୍ କରିକିରି ହିଁ ଇଏ କରୁଛେଁ ଖାଲି, ଯେନ୍ଟା ହେଲେ। ସଟର୍‌କେ ଅଧା ପକେଇ ଦେଇଛେଁ। ଆଉ ଟିକେ ଶୁଇତି ଶୁଇତି ଲେଖେନ୍ ଲାଗିଯାଉଛେ। କିଛି କହେବ କି? ରେଷ୍ଟ କରୁଛୁଁ କି? କାଣା କହେବେ ଯେ ଟିକେ ଶୁନମା। ଦେଖୁନ୍, ଏଟା ଆମର୍ ମିସ୍ତ୍ରୀକେ ଝୁମା ନି ଛାଡ଼ବାର୍ କେତେବେଲେ ବି। ତାଙ୍କର୍ ଗୋଡ଼୍ ଆଜ୍ ବହୁତ୍ ଦୁଖଉଛେ, ହେଥିର୍ଲାଗି ଶୁଇଛନ୍ ନ। ଆଜ୍ ଗଧା ବୁଡ଼ା ବି ନିହା ହେନ, କେତେ ଉକିଆ ହେଇଗଲାନ। ଇଆଡ଼େ ଦେଖ ତ, ଆମର୍ ସଟର୍ ଅଧା ପକେଇଛେଁ ମୁଇଁ। ଆଉ ଆମର୍ ସାମାନ୍ ପତର୍ ବି ନିହା ବହରୁଁ, ଇଟା ପୁରା ସବୁ ଅବସ୍ଥା ହେଇକିରି ଅଛେ। ବିରି ଫିରି ସବ୍ ବତରା ହେଇଛେ। ଏଇ, ଆମର୍ ଗଛ୍ ମାନକେ ହାଏ କର, ଗୁଡ୍ ମର୍ଣ୍ଣିଂ କର। ଗୁଡ୍ ମର୍ଣ୍ଣିଂ। ଆଜି ଟିକେ ଶୋଇବାର୍‌କେ ମନ୍ ଲାଗୁଛେ। ସେକେଣ୍ଡ ହାଫ୍‌ରେ କାମ୍ ଅଛି ଆଜି। ଆଉ ଠିକ୍ ଅଛି, ମ୍ୟାଡ଼ାମ୍ ତ ଆପଣଙ୍କୁ ସବୁ ବତଉଛନ୍। ଆଜି ମହାଲୟା, ଆଜି ପିତୃ ବିସର୍ଜନ ହେବା। ଆଉ ଏମିତି ଚାଲିଛି, ଆଉ ଚାଲିଛି କଥା। ଆଉ ଇମାନେ ବି ଆଜକା ଜଲଦି ପଲେଇ ଯିବେ ଉଜଲପୁରକେ। ଆଜ୍ଞା, କେହନର୍ ଫାଇନାଲ୍ ମ୍ୟାଚ୍ ଏ ଆଜକା। ଫୁଟବଲ୍ ମ୍ୟାଚ୍ ହଉଛେ ଯେ। ଚନ୍ଦନ କଲ୍ କରିଥିଲା ତ ଟିକେ ମୁଇଁ ଅଫ୍ କରିଦେଇଥିଲି ଭିଡ଼ିଓକେ। ଆଉ ବାହାରଟା ଦେଖିଲେ କେନ୍ତା, ଲୋକମାନେ ଆସିଲେନ। ତ ସେ ବଙ୍ଗାଳୀ ବାବୁମାନେ ବି ଅଛନ୍, ଚାହା ପାନି ପିଉଥିଲେ। ଏଟା ଯେତେ ସବୁ ବସିଛନ୍ ସବୁଆଡ଼େ। ଆଉ ମୋର୍ ବାହାରେ ଖାଲି ଏଟା ପାନି ପୁନା ଦେଇକିରି ସେ କାକା ହେଟା ପଲାଲେ। ତ ଖୁବ୍ ଦିନ ଭିଡ଼ିଓ ନାଇଁ ଛାଡ଼ବାର୍ ମୁଇଁ, ହେଥିର୍ଲାଗି ଟିକେ ଆଜ୍ କଥାବାର୍ତ୍ତା ଲାଗ୍ସି ଭାବଲି। ଫ୍ରି ଅଛେଁ ବେଲେ, ନାହେଲେ ଏତ୍କି ଫ୍ରି ବି କେନେ। ଉଠବ କି ତ ସେଇଥିନି କେନ୍ତା ନଦୀ ଯାଇକିରି ଆସ୍ଲେ ବୁତା କାମ୍ କର। କେତେବେଲେ କେନ୍ତା ମୋବାଇଲ୍କେ ଡୁଙ୍ଗ୍ସି, ନାହେଲେ ବି ନି। ଆଉ ହେନ୍ତା ମୋର୍ ଭିଡ଼ିଓକେ ଦେଖୁଥାଉନ୍। ଆଉ ଯେ ଯେ ନୂଆ ସବସ୍କ୍ରାଇବର୍ ଅଛନ୍, ସବସ୍କ୍ରାଇବ୍ କରୁନ୍, ଯେ ଯେ ଭିଡ଼ିଓକେ ନୂଆ ଦେଖୁଛନ୍। ହେନ୍ତା କଣ୍ଟିନ୍ୟୁ ତ ଦେଇ ନି ପାରେ ମୁଇଁ, ବାକି ଦେବାର୍କେ ଚେଷ୍ଟା କରସିଁ। ହେଲେ ସମୟ ହେଇଯିସି ରାତିକା ଏଡ଼ିଟ୍ କରବାର୍କେ ଆଉ ଇଏ ନି ହେ, ତାକତ୍ ନି ଥାଏ ବିଲକୁଲ୍। 11, 11:30 ହେଇଯିସି ବେଲେ। ବେଲେ ହେଥିଲାଗି ମୁଇଁ ଇଟା ଯେନ୍ ଦିନ ଫୁରସତ୍ ପାଇବି, ସେଦିନ ହିଁ ଛାଡ଼ବି ଭିଡ଼ିଓ ମାନେ। ତଣ୍ଟିଟା ଖରଖରେଇ ଯାଉଛେ। 6:45 ହେଇଗଲାନ। କଧରା ଉପରେ କଧରା, କଧରା ଉପରେ କଧରା ଖାଲି ଲାଗୁଛେ ପୁରା, ମାନେ ବହୁତ ଜୋର ଟାୟାର୍ଡ ଲାଗୁଛେ ଆଜିକା। କାଁ କର୍ମା, ଆମର୍ କାମଟା ତ ହେନ୍ତା ହେ। ଆଉ ଆମର୍ ମିସ୍ତ୍ରୀ ବାବୁ ହେଲେ ଖାଲି ଶୁଛନ୍ ଆଜି, ଖାଲି ଶୁଛନ୍। ଆଉ ତାଙ୍କର୍ କାମ୍ ଯେତେବେଲେ ହେଇଯିସି କି ନି, ପୁରା ମାନେ ବସିକେ ନି ଦିଅଁ ତ। ଇଟା କର୍, ସେଟା କର୍, ସେଟା ଆନ୍, ସେଟା ଆନ୍, ମାନେ ଚାଲି ଚାଲି, ଚାଲି ଚାଲି ଥକି ମରିଯିବେ। ତାଙ୍କର୍ ହେନ୍ତା, ତାଙ୍କର୍ ମନ୍ ବୁଝିଥିଲେ ଭଲ୍, ଆଉ ନାହେଲେ ନି। ତ ମୁଇଁ ଇଥି ଗୁରୁବାର ଦିନ ଭିଡ଼ିଓ କିଛି ଆଡ଼୍ କରିଦେବି, ଆଉ ଏନେ ଶେଷ୍ ବି ହେଇଯିବା। ମୁଇଁ ଭିଡ଼ିଓ ତ କରିକିରି ରଖିଛେଁ। ତ ଆଜି ଆଉ କିଛି ଭିଡ଼ିଓ ମୁଇଁ ନି ଦିଏନ, କାଏଁଯେକି ଏଖେନକା ନିତ୍ୟକର୍ମ ସାରିଲା ପରେ ଫେର୍ ଇତାକେ ଦୁକାନ ବି ପଠାବାର ଅଛେ ମତେ। ଦୁକାନର୍ କାମ୍ ଆଉ ରନ୍ଧାବଢ଼ା କରତେ କରତେ ଆଉ କିଛି ଭିଡ଼ିଓ ମୁଇଁ ନି ଦେଖେଇ। ତ ଏଟା ସକାଲର୍ ନାସ୍ତା ଟାଇମ୍ର ଭିଡ଼ିଓ ଟିକେ ଖାଲି କରିଥିଲି। ଆଉ ତାର୍ ପରେ ଆମର୍ ଠେଲା ବି ବାହାରି ଗଲା। ତ ଆମର୍ ଠେଲା ଥି କେନ୍ତା ଲଦିଛନ୍ ଯେ ଟିକେ ଦେଖବେ। ଆଉ ଦେଖୁନ୍ ତ, ଆମର୍ ଗାଡ଼ି ଥିକି କିନି ପୁରା ସବୁ ସାମାନ ଧରେଇ ଯିସି ଆଗଦି ପଛଦି। ମୁଇଁ ଟିକେ ସ୍ଲୋ କରିଦେଇଛେଁ ଏଟା, ଟିକେ ବେଲେ ଖାଲି ଘିଚିଥିଲି ଯେ। ତ ହେ ଉପରେ କେ ଦେଖୁନ୍, କେନ୍ତା ଆମର୍ ସେଓ ମିକ୍ସଚର୍ ଡବା ମାନେ ସବୁ ରହିଯାଇଛେ। ତଲେ ସିଝା ଆଲୁ, ଚନା ସବୁ, ଏ ଢାପିଛେଁ ଚନା ଏ, ଆଉ ଡବା ମାନକେ ବତରାଲା ଚନା ମାନେ ବି ଭରି ଦେଇଛନ୍। ଆଉ ଆଗରେ ପାଏନ୍ ବି ରଖିଦେଇଛନ୍। ଆଉ ତାରପରେ ପଲେଇ ଗଲେ। ତାରପରେ ଫେର୍ ଭାଗଲେ, ଆଉ ମୁଇଁ କିଛି ନି କରି, ସବୁ ସାମାନ ସରିଗଲା। ବରା ପକୋଡ଼ି ଟିକେ ଖାଲି ଛାନିଥିଲୁ। ତ ସେନେ ଇମାନେ ଟିକେ ଲେଟ୍ ଥି ଆସଲେ, 8 ବାଜି ଯାଇଥିଲାନ। ତ ଏନର୍ ସବୁ ଦୁକାନ ବଜାର ବି ଖାପି ଦେଇଥିଲେନ। ଆଉ ଇଟା ଗାଏ ବଲଦ ମାନେ ଆସିଥିଲେ ତ ଶୁଙ୍ଘୁଥିଲେ ବେଲେ ତାହାକେ ପକଡ଼ି ଖୁଅଉଥିଲେ ଏମାନେ। ଆଉ ସବୁ ଗାଏ ପୁରା ଘେରି ଗଲେ। ତ ଏଟା ଗେଲ ହଉଥିଲା ସେ ଗାଏଟା। ତ ଇମାନେ ଇଠାନେ କହୁଛନ୍, ଗାଡ଼ି ମାନେ ଆସୁଛେ, ମୁଇଁ ହେଥିର୍ଲାଗି ଇଠାନେ ଭଏସ୍ ଓଭର୍ ଦେଇ ଦଉଛେଁ। ଘାକେ ପରକେ ଆସିଯିସି ବେଲେ ଆବାଜଟା ଟିକେ ଭଲ୍ ଶୁଭେନି। ଆଉ ଏନ୍ତା ଗାଏ ଗୁଟେ କିନି ଆମର୍ ଇଠାନେ ପହଁଟି ଯାଇଥିଲା ଯେ କିନି ସେ ଗାଏକେ ନି ଦେବା ଯାକର୍ ସେ ନି ଯାଉଥିଲା। ବେଲେ ଏଇଟା ଆମର୍ ଯେତେ ଅଗଲି ଥିଲା, ପକଡ଼ି ପୁକଡ଼ା ଯେଟା ଥାଏ, ସେଟା ଚିନି ଶିରା ସବୁ ଥିଲା ବେଲେ ସେଟା ବାଛୁର୍ ଛୁଆଟା ଆସିକିରି ଖାଉଛେ। ଆଉ ପାଖେ ଯେନ୍ କୁକୁରଟା ଅଛି, ସେ ହେଲେ ଜୁଗିଥିସି ଆମର୍ ଦୁକାନେ। କାହିଁ ଯାଏନି, ରାତ୍ ହେଲେ ସେ ଆସ୍ଲାନ। ଏକ୍ଲା ଥିଲେ ବି ଡର୍ ନି ଲାଗେ, କୁକୁର୍ ଥିଲେ। କା'ଯେ ସେ ଅଲଗା କୁକୁର୍‌କେ ଖେଦି ଦେସି, ହାଇ ପଲେଇ ଆଉସି। ଝୁମା ଝୁମା ଲାଗି ଯାଉଛେ। ଗାଡ଼ି ମଟର ବି ବହୁତଟେ ଆସୁଛେ, ସାଉଣ୍ଡ ହଉଥିବା। ତ ଠିକ୍ ଅଛେ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ସର୍ବା ଯାକର୍ ଦେଖୁନ୍। ଇଦି ଯା, ଯା। ଷଣ୍ଢଟା ଧୀରେ ଧୀରେ ଇଦି ପଲେଇ ଆଉଛେ। ଡୁସି ଡୁସା ଦେବା, ଗାଡ଼ି ପକେଇଦେବେ। ମହାବଲ ଲେଖେ ଅଛେ, ନି ଦେଖୁଛ ଏଟା? ହଁ, ଚଲା, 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 ହେଇଗଲା, ଚଲା, ଚଲା, ଚଲା ରେ, ଚଲା, ଯା, କାଲ୍‌କେ ଆସ୍ବ, ଯା, ଯା। ଏଖେନ୍ ଲୋକ୍ ବାକ୍ ସରଲେ ବେଲେ ଇଟା ଗାଏ ବଲଦ୍ ମାନକର୍ ଏଖେନ୍ ଟାଇମ୍ ହେଇଛେ। ସବୁ ଦେଖି ପାରୁଥିବେ, ଛିନା ହେଇଗଲାନ। ଆଉ କୁହୁଡ଼ି ବି ଇଟା ଖାପୁଛେ, କାଏଁ କି ଦଶରା ମାସ୍ ହେଇଗଲାନ ନା। ଆମେ କଳ୍ପନା ନି କରି ଏତ୍କି ଭକ୍ତମାନେ ଆସ୍ବେ। ଯାହା ବି ହଉ, ଆଜି ମହାଲୟା ଉପଲକ୍ଷେ ଇଟା ଟଣାଟଣି କରି ଆଜ୍ଞା ବରା ପକୁଡ଼ି ଜିଲିପି ଉପରେ ଥିନୁ। ଇଟା ଯାଉଛୁ। ଆସ, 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 ଆସ। ଇ ଗାଏ ବଲଦ୍ ମାନକର୍ ଲାଗି ବୋଲିକିରି ତ ରାସ୍ତାଟା ଜାମ୍ ହେଇଯାଉଛେ, ସେ ଗାଡ଼ି ମଟର ସବୁବେଲେ ପେଁ ପାଁ। କାଲି ଆଇବ, 8:30 ବଜେ ଆସିବ। ତାକର୍ ଆଁଖ୍ ଗୁରା ବଟମ୍ ଲେଖେ ଦିଶସି ନା। ଇଟା ହଉଛେ ଆମର୍ ଜୁଗୁଆ। ବଫାଦାରଟା ଇ ଏ। ସେ ବାଟେ ଜୁଗିଥିସି, କାହିଁ ନି ଯାଏ। ସବୁଆଡ଼େ କେନ୍ତା ଶୁଇଛନ୍ ଗାଏ ବଲଦ୍ ଗୁରା, ଏଗୁରା ଆସୁଛନ୍। ଷଣ୍ଢ ବାବା ତ ଇଦି ଧୀରେ ଧୀରେ ପଲେଇ ଆଉଛେ ଗୋପଲ, ମାରବା ବୁଆ, ଖସର। ଯା ରେ, ଯା, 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 ହେଇଗଲା ବାବା, ଯା। ଆଉ ପାଏନ୍ ପୁନା ନି ଝିଟ, ପାଏନ୍ ନି ଝିଟ। ଥାଉ, ତାର୍ ମନେ ସେ ଖୁସି କରି ଯିବା ନା। ତମର୍ ଗାଡ଼ିକେ କାନ ସାଇଡ୍ କରିଦେବାର୍ କଥା। ମାନେ ଫୁଟବଲ୍ ମ୍ୟାଚ୍ ଯାଇଥିଲେ, ଏଇଟା ଦୁକାନ ନେଇଥିଲେ। ଆମର୍ ଠେଲାକେ ଟିକେ ଦେଖି ପକଉଁ କିଟା। କେନ୍ତା ବନେଇଛନ୍, ଚାଲ, ଛାଡ଼। ଦିନ୍ ମାନ ଭଲ୍ ଦିଶତା ଯେ, ଗାଡ଼ି ମଟର ଲାଗି ଆଉ ମୁଇଁ ଇଏ ବି ନି କରେ। ଇନେ ଆମର୍ ମିକ୍ସଚର୍ ଡବା ମାନେ ରହିଯିସି, ତଲେ ଆମର୍ ଦହିବରା ଟିଫିନ୍ ମାନେ ରହିଯିସି। ଆଉ ଇନେ କାଟସନ୍ ପିଆଜ୍, ମର୍ଚି। ଆଉ ଇ ଯେନ୍ ଗୋଲ୍ ଗୋଲ୍ଟା ଅଛେ, ଏମାନକେ ଦହିବରା ଟିଫିନ୍ ମାନେ ରହିସି, ପାଏନ୍ ବାଲ୍ଟି ବି ରହିଯିସି। ଇ ସାଇଡ୍ ଆଡ଼ର୍ ଏଥିକେ ଏଥି ଡୁଆ ଜୁଟୁ ମାନେ ରଖିଦେସନ୍। ଆଉ ଏଇଟା ହଉଛେ ଆମର୍ ଡ୍ରାଇଭର ସିଟ୍। ଡ୍ରାଇଭର ସିଟ୍ ଏଇଟା। ଦେଖୁନ୍ ଏଇଟା। ଏ! ଏଟା ଆମର୍ ଗାଡ଼ିର୍ ଗୁଟେ ପାର୍ଟ ଖୁଲଲେ। ଯାଇଁ ତାହିଁ ଆଇଡ଼ିଆ ଗୁରା କେନ୍ତା କେନ୍ତା ତାହାକେ ଆଏସି ଯେ କିଏ ଜାନେ ରେ ବା। ସେ ଯାହିଁ ଗଲେ କିଛି ନା କିଛି ଗୁଟେ ଖାଲି ତାହାକର୍ ଇଏ ଲାଗି ବନଉଥିବେ ଖାଲି। ତ ଇ ପଟାଟା ଘାଏ ବନେଇଥିଲେ, ଇଟା ଗାନ୍ଧୀ ଛକନୁ ବନେଇ ଆନିଥିଲେ। ବଗରା କେନୁ ବନାଲ ଗୋ? କେନୁ ବନେଇଥିଲ କି ଇଟା? ବଗରା ଚକାନୁ। ତ ଇ ଏନ୍ତା ଡିଜାଇନ୍ ଗୁରାକ ଇମାନକେ ଫେର୍ ଆଉ ଗୁଟେ ଗୁଟେ ଲାଗିଥିଲା, ଇଟା ବଢ଼ିଆ ଦିଶୁଥିଲା। ପଟା ମାନେ ହିଟିଗଲା। ଆଉ ଖାଲି ଇଥିକେ ରଖଲେ ଆଉ ସାମାନ ନି ଧରାଲା ବେଲେ ଏଥିର୍ ଲାଗି ଗୁଟେ ଇଟା ଇଏ ଗୁଟେ ଫେର୍ ବନାଲେ। ଆର୍ ଏଟା ଫିଟିଂ କରିଦେସନ୍, ଡବା ରହେସି। ଆଉ ଇଟା ଦେଖୁନ୍, ଇଟା ଗୋଲ୍ ଗୋଲ୍ ବନେଇଛନ୍ ଇଟା ଦୁଇଟା। ତ ଇଟା ବି ଗାଡ଼ିର ଆଗାଡ଼େ ରଖିଦେଲେ ହେମାନକେ ଆମର୍ ଦହିବରା ଟିଫିନ୍ ମାନେ ରହିଯିସି। ଆଉ ଭିତରେ ଦେଖି ପାରୁଥିବେ, ସାମାନ ମାନେ ମୁଇଁ ଭରି ଦେଇଛେନ। ଏମାନେ ବି ଆନଲେ ଆଉ ଭରିଦେଲୁନ। ସବୁଥି ଦୁକାନ ପତର ଖାପି ବି ଛାଡ଼ିଦେଲେ ହାଇ ପଲେଇ ଆଉଛେ। ମଶା ତ ନି କହନ ଯେନ୍ ଚାବୁଛନ୍ ଯେ। ଲୋକ୍ ସୁଇନ୍ ହେଲେ ଗାଏ ବଲଦର ରାଜ୍ ଚଲସି। ଇରାକ ଏଖେନ୍ ରୋଡ କଭର କରିଦେଇଥିବେ ଯେ ଗାଡ଼ି ମଟର ରାକେ ଆଉ ଛାଡ଼ତନି ବିଲକୁଲ।